ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ଇଛିନକା ତ ଆମର୍ ସକାଲଟା ଇଟା ଆରମ୍ଭ ହେଲା, ତ ଦେଖମା ଆଜି ଦିନଟା କେନ୍ତି କଟୁଛେ ଯେ। ତ ଜଷ୍ଟ ଇଛିନକା ସାଙ୍ଗମାନେ ଇଟା ମୁଇଁ ଉଠି ସାରଲି, ଆଉ ଇଟା ସୂର୍ଯ୍ୟ ମହାପ୍ରଭୁ କେତେ ଉଦୟ ହେଲେନ ବୋଲେ ଦେଖି ଆସିଥିଲି। ତ ଦେଖୁନ୍, ଉଦୟ ହଉଛନ୍ ଇଛିନକା। ତ ଚଲୁନ୍, ସକାଲର ନିତ୍ୟକର୍ମ ଆଗ ଜଲ୍ଦି ଜଲ୍ଦି କରିଦେମା। ଚାଲୁନ୍, ଗଧା ପଧା ଭିନ୍ କରି ଯାଇକି ଏତେ ଶୀତ ନାଇଁ କରବାକ। ତ ହେନ୍ତା କାଣା କି ପୁରା ମାନେ ଯେନ୍ତା କୁହୁଡ଼ି ବି ପଡ଼ସି ନା, ହେନ୍ତା କୁହୁଡ଼ି ଫୁହୁଡ଼ି ଦେଖୁନ୍ ନୁହେଁ ପଡ଼େ ତାଲି। ତ କୁହୁଡ଼ି ଫୁହୁଡ଼ି ବି ନାଇଁ ପଡ଼ବାକ ତାଲି। ଆଉ ହେତେ ଶୀତ ବି ପୁରା ନାଇଁ କରବାକ, ଶୀତ ଟୋଟାଲି ନାଇଁ କରବାକ। ଆମେ ଫ୍ୟାନ୍ ଲଗେଇକିରି ବି ହିଁ ଶୋଉଚୁ। ଥଣ୍ଡା କେନ୍ତା ଯେ ଇଥର ନୁହେଁ ଲାଗେ ତାଲି, ନାହେଲେ ତ ଆଗ ମଗଶିର ମାସ ବଇଲା ବେଲକ ପୁରା ଗାଧବାଟା ଏତେ କଷ୍ଟକର ହେଇଯାଇସି ଯେ ପୁରା ନାଇଁ କହନ୍। ତ ଇଟା ତ ହେତେ ଶୀତ ଶୀତା ନାଇଁ କରବା କେନ୍ତା ଯେ, ଆର୍ ପାଲିଆ ରହିଲା ମାର୍ଗଶିର ମାସ। ତ ହେଲେ ବି ଦେଖୁନ୍ ଶୀତ ନୁହେଁ ଜଣା ପଡ଼େ ତାଲି, କୁହୁଡ଼ି ବି ଦେଖୁନ୍ ନୁହେଁ ପଡ଼େ ତାଲି। ନାହେଲେ କିନି ଆମର ଯେନ୍ ପାନି ଟାଙ୍କି ମାନେ ୟାକୁ ପୁରା ଏଇନା ଉଦା ହେଇଯାଇଥିସି, ପୁରା ଉଦା ହେଇଯାଇଥିସି। ତ ଦେଖୁନ୍ ପାନି ପୁନା ନୁହେଁ ପଡ଼େ, ଏମିତି ମେଘ ମାନେ କୁହୁଡ଼ି ଫୁହୁଡ଼ି ନୁହେଁ ହୁଏ ତାଲି। ତ ନାହେଲେ ଇଛାକା ସୂର୍ଯ୍ୟ ମହାପ୍ରଭୁ ଦେଖି ପାରବ, କିଛି ପୁରା ଦେଖା ହିଁ ନାଇଁ ଯନ୍। ତ ଶୀତ ହେତେ ନୁହେଁ ଜଣା ପଡ଼େ ତାଲି କି ନାଇଁ ହିଁ କରବା। ତ ଚାଲୁନ୍, ଆମର ସକାଲ ରୁଟିନଟା ଷ୍ଟାର୍ଟ କରିଦେମା, ନିତ୍ୟକର୍ମ ଜାଣା ଜାଣା ବି ହଉ କାମ ଯାକ। ତ ଫାଇନାଲି ଦେଖୁନ୍ ସାଙ୍ଗମାନେ, ମୋର୍ ଗଧା ପଧା ବି ସରିଗଲା, ଆଉ ଏଇଠି ପଟେ ଏଇଟା ଭାତ ବସେଇ ଦେଇଛେଁ, ଆଉ ଏପଟେ ଏଇଟା ଡାଲି। ତ ଇଛେଙ୍ଗା ଜଷ୍ଟ ଗାଧେଇ ଗୁଧା କରି ଆସିଲି, ଆଉ ଏଇଟା ହଉଛେ ଆମର୍ ବେସାର ଶାଗ, ଏଇଟା ରାନ୍ଧିବି, ବାଛିବି ଯାଉଛେ। ଟିଙ୍କୁଡ଼ୁ, ଆମ ଟିଙ୍କୁଡ଼ୁକୁ ଦେଖ, ସେ ବୁଲୁଛେ, ରାମ୍ପି ଦେବି ଆ ବୋଲଛେ, ଆମେ ନାଇଁ ବୋଲୁଛେ, ଖାଲି କିନ୍ଦରୁଛେ, କାଣା କାଣା ଯେ କରୁଛେ। କାଣା ରେ? ଛି, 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 ହାତରେ ଧରୁଛୁ ମହିବିଲା ପୋକକେ? ମହିବିଲା ପୋକକେ ହାତରେ ଧରୁଛୁ? ମହିବିଲା ପୋକକେ ହାତରେ ଧରୁଛୁ? ଚାବି ଦେବା ଜାଣୁଥିବୁ ନା, ହେଟା କେଟା ଗୁଡ଼ ଅଛେ ଦେଖୁଛୁ କିନି? ହେଟା କେଟା ଗୁଡ଼ ଅଛେ ଦେଖୁଛୁ କିନି? ଚାବି ଦେବା। କେନୁ ବାହାରବା? ସବୁ ନା, ଚାଲ ରାମ୍ପି ଦେବି, ଚାଲ, ଚାଲ ରାମ୍ପି ଦେବି, ଚାଲ। ବୁଲି ନାଇଁ ଯାଉ? ଖାଲି ରାମ୍ପି ହେଲେ ବୁଲି ଯିମା ଖାଲି ବୋଲବା। କାହିଁ ଯିମା? ଡଷ୍ଟ? କାଣା କହୁଛୁ ତୁଇ? କାଣା ଦେଖମା? ଓ, ଜମ୍ପ କରବୁ? କେନ୍ତି ସେନ ଚଘି ନାଇଁ ପାରୁଥିଲୁ କାଲି। କେନ୍ତି ଜମ୍ପ କରସନ୍ କର ତ ଟିକେ। କେନ୍ତି ଜମ୍ପ କରସନ୍ କର ତ ଟିକେ। କା? କା? କାନୁ ଶିଖିଛେ ଯେ ଖାଲି କା, କା। ଛି, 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 ଛି। ତ ଦେଖୁନ୍ ସାଙ୍ଗମାନେ, ଏଇଟା ସେ ଶାଗକେ କାଟିଦେଲିନ, ଲାଇନ୍ ନାଇନ ଆଜି, ପଲେଇଛେ ବୋଲେ ଅନ୍ଧାର ଦିଶଛେ। ଆଉ ଏଇଟା ଧନିଆ ପତ୍ର ଚଟଣି ବନାବି ବୋଇଲେ କିନି, ଦେଖୁନ୍ ଏଇଟା ଧନିଆ ପତ୍ରକୁ ବି ଧୋଇକି ନେଇଗଲିନ। ଆଉ ଏଇଟା ଡାଲି ମଧ୍ୟ ହେଇ ସାରିଲାନ, ଖାଲି ପରଜିବାର ବାକି ଅଛେ। ଆଜି ନା ନାସ୍ତା ପତ୍ର କିଛି ଆଉ ନାଇଁ ବନେଇନ, କାହିଁ ଲାଗି ନା ଆଜି ଭାତ ଖାଇକି ହିଁ ଯିବି କହିଲି। ତ ଆଉ ଏଇଟା ଡାଇରେକ୍ଟ ଭାତ ହିଁ ବସାଲି। ତ ଏଇଟା ଦେଖ, ବାଇଗଣ ସିଝା ହେଇଛେ, ଶାଗ ରାନ୍ଧିବି ଯେନ୍। ତ ଦେଖ, ମୋର୍ ବାଇଗଣ ସିଝି ଗଲାନ। ଏଇଟା ଚାହା ଟିକେ ବସାଲି ବେଲେ ଏଟା ଅଲଗେଇ ଦେଇଛେଁ, ତାପରେ ଏଟା ଶାଗ ହିଁ ଟିକେ ବାଫେ ସିଝାବି। ରୁଟି ଥିଲା ନା, କାଲି ହିଁ ରୁଟି କରିଥିଲି, ରୁଟି ଥିଲା, ତ ଏଇଟା ଚାହା କରିଦଉଛେଁ, ରୁଟି ଖାଇବେ। ଆଉ ଭାତ ଭୁତା ହେଲେ ଭାତ ଭୁତା ଖାଇ ଖୁଆକିରି ହିଁ ଆଜି ଡ୍ୟୁଟି ଯିବେ। ତ ହେଥିଗୁନୁ ଆଜି ନାସ୍ତା ପତା କିଛି ନାଇଁ ବନେଇନ, ରୁଟି ବି ଏନ୍ତିରେ ଥିଲା। ତ ଏଟା ଚାହା କରିଦେବି ବୋଇଲେ ଖାଇ ଦେଉଥିବେ, ଆଉ ଏଇଟା ହେଇସାରିଲେ ଭାତ ଭୁତା ଖାଇବେ। ତ ଦେଖୁନ୍ ସାଙ୍ଗମାନେ, ଏଇଟା ଯାଉଛେଁ ଚଟଣି ବାଟିଦେବି। ଏଥିରେ ନେଇଛେଁ ଲେସୁନ, କଞ୍ଚା ଲଙ୍କା ଚାରିଟା ନେଇଯାଇଛେଁ, ଆଉ ଦେବି ଏଇଟା ଆମ୍ବ କଷିଆ ଅଦା, ଆଉ ଆମ୍ବୁଲ ଯେନ୍ଟା କି ପୁରା ମାନେ କଷିଟା, ମାନେ ଏମିତି ଖାଲି ଇଏ ନାଇଁ ଥିବାର କଥା, ଟାଙ୍କୁ ନାଇଁ ଥିବାର କଥା, କଅଁଲି କଅଁଲିଟା ଏଇଟା ନେଇଛେଁ। ତ ଏଇଟା ଯାଉ ଦେଇଦେମା ଇଛିନକା ଏଥିରେ, ଆଉ ଚିନି ଟିକେ ପକାମା, ଆଉ ଲୁଣ ଟିକେ, ଖାଲି ଚିନି ଟିକେ ଦେବି ଆଉ ଲୁଣ ଟିକେ କରିକି ଏଇଟା ପେଷ୍ଟ ବନାବି। ତ ଦେଖୁନ୍, ସବୁ ଦେଇ ଦୁଆ ଦେଇଛନ୍, ଦେଖଲା ବେଳକୁ ଲାଇନ୍ ନାଇନ, ଲାଇନ୍ ଆଜି କାଟିଛନ୍। ତ ଯେତେବେଲେ ଆସବା, କେତେବେଲେ ଆସବା ଲାଇନ୍ ବୋ ଆଜି? ଇଏ ବୋଧେ କି 5 ବଜେ ଆସବା। ମାଇଲା, ମୋର୍ ମୋବାଇଲରେ ଯେନ୍ ଏତେ ଚାର୍ଜ ନାଇନ, କାଣା କରବୁ ଯେ କହ। ତୋର ଯେନ୍ ପାୱାର ବ୍ୟାଙ୍କ କାମ କରୁଛେ କି ନାଇଁ, ମୁଇଁ କିଛି ଜାନି ନାଇଁ ପାରବା। ହେନ୍ତା କେଁ? କାଲି କେତେବେଲେ ଆନାଉନ୍ସ କଲା ବୋ ଲାଇନ୍ କାଟିବେ ବୋଲି? ନାଇଁ ତ, ନାଇଁ ଶୁନି କେତେବେଲେ କହିଛେ ଯେ, ନାହେଲେ ମୁଇଁ ରାତି ଚାର୍ଜ ବସେଇ ଦେଇଥିସି ନ। 4 ବଜେ ଆଡ଼େ। ଇଟା ଡାଲି ଆଉ ଇଟା ଶାଗ, ସେ ଶାଗ, ବେସାର ଶାଗ ତ ହେଇଗଲା। ହଁ, ବେସାର ଶାଗରେ କିଏ ବାଦାମ ଦେସି? ହଁ ଯେ, ମୁଇଁ ନାଇଁ ଦିଆ। ଲାଇନ୍ ନାଇଁନ, କେନ୍ତେ ପେସାବି କହ? କେନ୍ତେ ପେସାବି? ଲାଇନ୍ ତ ନାଇଁ ହିଁ ନାଇଁନ। ତ ଆଜି ଅମୃତଭଣ୍ଡା ପକାଇକି ଆଜି ଡାଲି ରାନ୍ଧିଛେଁ ଇଟା। ନାଇଁ ରେ, ନାଇଁ ଆସ, ନାଇଁ ଆସ, ନାଇଁ ଆସ। ହାଟୁଛେ, ନାଇଁ ଆସ। ପଲୋ, ପଲୋ, ପଲୋ। କାଏଁ ଡାଲି, ମୁଗ ଡାଲି? ପାନି କାଏଁ ଦଉଛୁ? ଟିକେ ନାଇଁ ଦେଲେ ହେବା, ଡବଲା ହେଇଯାଇଛେ। ଫାଇନାଲି ଦେଖୁନ୍ ସାଙ୍ଗମାନେ, ମୋର୍ ରନ୍ଧା ବଢ଼ା ଏଇଟା ସରିଗଲା। ଆଚ୍ଛା, ଆଉ ଲାଇନ୍ ଆଇଲେ ଖାଲି ଟିକେ ଚଟନି ବାଟବାର ଅଛେ, ତ ଲାଇନ୍‌କୁ ଅପେକ୍ଷା କେତେବେଳକୁ ଆସବା ଯେ। ତ ଦେଖୁନ୍ ସାଙ୍ଗମାନେ, ଏବେ ଟାଇମ୍ ହେଇଗଲାନ 4:30। ଆଉ ଜଷ୍ଟ ଇଟା ଆମର୍ ବାବୁ ଇଛେଙ୍କା ଉଠଲା, ହେଟା କେତେ କଷ୍ଟରେ ତାହାକେ ଟିକେ ରାମ୍ପି ରୁପା ଦେଇଛେଁ। ଆଉ ହେଟା ହର୍ଲିକ୍ସ କ୍ଷୀର ବିସ୍କୁଟ୍ ଖାଇବି ବୋଇଲା ବେଲେ ତାହାକେ ଦେଇ ଦେଇଛେଁ। ଆଜି କିଆଁଳୁ ମନ୍ ପାଇଲା ଯେ କାଣା ଖାଇବୁ ବାବୁ ବୋଲକ, ହର୍ଲିକ୍ସ କ୍ଷୀର ବିକୁ ଖାଇବି ବୋଇଲା। କାଣା ଖାଇବୁ ବୋଇଲୁ ଆଜି? ହଁ, ଆଉ? ଆର୍ କାଣା ଖାଉଛୁ? ହେଁ? ମାଙ୍ଗୋ, କାଣା କହୁଛେ ଯେ? ତ ହେଟା ଖାଇବି ବୋଇଲା ବେଲେ ମୁଇଁ ହେଟା କ୍ଷୀର ଟିକେ ଗରମ କଲି। ଫ୍ରିଜରେ ଥିଲା ନା। ତ ଲାଇନ୍ ଦେଖୁନ୍ ନୁହେଁ ଆସେ ତାଲି, କେତେବେଲେ ଆସବା କେ ଜାନଛେ। କହୁଥିଲେ ତ 5:30 ବି ବୋଲସି ନ, 5ଟାରେ ଆସବା କହୁଥିଲେ। ତ କେତେବେଲେ ଆସବା କେ ଜାନେ। ମୁଇଁ ଲାଇନ୍ ନାଇଁନ ଯେ ଇଟା ଦେଖୁନ୍ ପାୱାର ପଏଣ୍ଟରେ ହିଁ ଇଟା ମୋବାଇଲ ଇଟା ଇଏ କରିକିରି ଚାର୍ଜ କରିକିରି ଇଟା ଭିଡ଼ିଓ କରୁଛେଁ। ମୋର୍ ଆକ୍ଚୁଆଲି କାଲି ରାତି ନା ମୋର୍ 10% ଚାର୍ଜ ଥିଲା। ମୁଇଁ ଭାବଲି ସକାଲୁ ବସାବି ନ ହେଲା। ତ ଦେଖଲା ବେଳକୁ ସକାଲୁ ଉଠଲା ବେଳକୁ ଲାଇନ୍ ହିଁ ଗାୟବ। ମାନେ କାଲି ପରେ କେତେବେଲେ ଡାକିଥିଲା କି କଟବା କହିକିରି ଆନାଉନ୍ସ କରିଥିଲା, ବାକି ମୁଁ ନାଇଁ ଶୁନି। ମୋର୍ ହେତେ ଆର୍ ଧ୍ୟାନ ନାଇଁ ହେଲା। ମୁଇଁ ଭାବୁଛେ ସକାଲୁ ବସାବି ଆଉ ବା ସକାଲୁ ଦେଖଲା ବେଳକୁ 1% ପୁରା ହେଇକିରି ଅଛେ। ତ ବା କେନ୍ତା ଏନ୍ତା ହେଲା ବୋଇଲି, ଆଉ ଦେଖଲା ବେଳକୁ ଚାର୍ଜ ନାଇଁ ମୋବାଇଲରେ। ତ ମୁଇଁ ହେଟା ଏଇଟା ବସାଲି ପାୱାର ପଏଣ୍ଟରେ ଏଇଟା। କେତେ ବି ସକାଲୁ ଟିକେ ଖାଲି ଭିଡ଼ିଓ କରବାର୍ ଲାଗି ମୋର୍ ହେଇଗଲା। ଇଏରେ ପାୱାର ପଏଣ୍ଟରେ କଲି ଆଉ 20% କଲି। ତାପରେ ଯେନ୍ ସକାଲୁ ଟିକେ ଭିଡ଼ିଓ ଜଷ୍ଟ କଲି ଆଉ ଏଇଟା ପାୱାର ପଏଣ୍ଟରେ ଚାର୍ଜ ବସେଇଦେଲି। ତାପରେ ମୁଇଁ 20% ହେଲା, ଭିଡ଼ିଓ ଭିଡ଼ା ଟିକେ କରିକିରି ଇଛେନକା ମୁଇଁ ଏଇଟା ବସେଇ ଦେଇଥିଲି। ଆଉ ଏଇଟା ଇଛେନକା ଯାଇକି ମୁଇଁ ଷ୍ଟାର୍ଟ କରୁଛେଁ ଭିଡ଼ିଓଟା। ତ ହେନ୍ତା କଥା, କାଣା କର୍ମା କହୁନ୍। ତ ଯାଉଛେଁ, ଇଛେନକା ମୁଇଁ ବି ଟିକେ ରାମ୍ପି ରୁପା ହେବି। ଆଉ ଆଜି ତ ଶନିବାର, ଆମର ବଜାର ଇନ ବସିଛେ। ତ ଆୟନ ବାପା ବି ଆଜି ଅଛନ୍ ଘରେ, ତ ବଜାର କର୍ମୁ ଆମେ ସନ୍ଧ୍ୟାରେ ବଇଲେ ଯାଏସି ମୁଇଁ ବନ୍ଢା ଯତ୍ରା ବି ଟିକେ କରବି। ସନ୍ଧ୍ୟାର କାମଟା ସାରି ଦେସି। ତ ଦେଖୁନ୍ ସାଙ୍ଗମାନେ, ଏବେ ଟାଇମ୍ ହେଇଗଲାନ 7:30। ଆଉ ଏଇଟା ମୁଇଁ ଏପଟେ ଭାତ ବସେଇ ଦେଇଛେଁ, ଆଉ ଏପଟେ ଏଇଟା କ୍ଷୀର ଗରମ ଟିକେ କରୁଛେଁ। ତ ଆଜି ଦେଖୁନ୍ ଏଇଟା କଫି ବନାବି ବୋଲି ଦେଖୁନ୍ କେତେ ବଢ଼ିଆରେ ପୁରା ହେଇଛେ। ଦେଖୁନ୍ ଏଇଟା ପୁରା ଦେଖୁନ୍। ତ ଏଇଟା ଯାଉଛେଁ ଆୟନ ବାପାକେ ଟିକେ ଦେବି, ଆଉ ସେମାନେ ବଜାର ଯିବେ। ମାନେ ଆଜିର ଯାହା ହେଲେ ବି ଟିକେ ହେଲେ ବନିଛେ, ପରଫେକ୍ଟ ତ ନାଇଁ ବନି, ହେଲେ ବି ଟିକେ ବନିଛେ ଦେଖୁନ୍। ତ ଚଲବା, କାଲିର ଅପେକ୍ଷା ଆଜିଟା ଯାହା ହେଲେ ବି ଟିକେ ହେଲେ ହେଇଛେ ଦେଖୁନ୍। ତ ଯାଅ ଦେଇଦେମା ଏଇଟା ଆୟନ ବାପାକେ। କାଣା? କାଣା, କାଣା, କାଣା କହୁଛୁ? କାଣା ଯେ ଗୁଟେ ହେଟା କହିଲା ଶୁଇକିରି। କାଣା କହିଲୁ ହେଟା? କାଣା ହେଲା? କେନ୍ତି ଆଇଲା? କେନ୍ତି ଆଇଲା? କାଁ ଯେ ଗୁଟେ ଆଇଲା, ଆଇଲା କରୁଛେ। ବଜାର ଯାଇଥିଲା ଇଛନକା ତାର ବାପା ସାଙ୍ଗରେ, ତ ଆଇଲା। କିଏ ହେନ୍ତା କଲା? କିଏ? ତ ଏଇଟା ପନିପରିବା ନେଇକି ଆସିଛନ୍, ଯାଉଛେଁ କାଢ଼ବି। କାଣା ଗୁଟେ ଦେଖମା ବୋଲଛେ, ଚଲ ତ, କାଣା? କାଣା, ଚଲ ତ। କାଣା ଦେଖବାର୍ ଲାଗି ନଉଛୁ ତୁଇ ମତେ ଏଇଟା? ବାହାରକେ ରାନ୍ଧମା। କିଆଡ଼େ ନଉଛୁ ତୁଇ ଏଇଟା ରେ? କେନ୍‌କି ଯିମା? କାଣା ପାଇବା? କାଣା ରେ? କାଣା? ହେଇଛେ କାଣା? ଚାଲ୍, ପଡ଼ି ଯିବୁ, ଚାଲ୍। ଖାଲି ଡାଲି ଭାତ ହେଇଗଲାନ, ଖାଲି ଭଜା ଭୁଜି ଟିକେ କର୍ମା। ତ ଯାଏସି ପନିପରିବା ଯାକ ରଖିଦେସି ଆଗ। ନା ରଜା? ଇଟା ନାଇଁ କରବା। ସବୁ। ସେଟା ଅଛେ, ଆଗଟା ବି ଅଛେ, ସେଟା ଆଗ। ହଁ, ସବୁ ପକେଇଦବା ନ। ଟମାଟୋ ନାଇଁ ଆନବ ବୋଲତେ, ଟମାଟୋ କୋବି। ଫାଇନାଲି ଦେଖୁନ୍ ସାଙ୍ଗମାନେ, ଆମର୍ ରନ୍ଧାବଢ଼ା ସରିଗଲା, ଟାଇମ୍ ହେଇଗଲାନ ଏଇଟା 9ଟା। ଆଉ ଏଇଟା ଆମର୍ ଆୟାନ ଦେଖ, ଚେତି ଚେତାଲି ସେ ଖାଉଛେ ଭାତ। ପାନି ପିଇବୁ କେଁ? ଏ ଗୋ, କାଣା ମିର୍ଚା ବେଶୀ ଦେଇଛ କାଁ ଭଜାରେ? ମିର୍ଚା ବିଲକୁଲ ହିଁ ନାଇଁ ଦେଇ, ପୁରା ସାଧା କରସି ବୋଲେ ହଁ। ଆଉ କେନ୍ତା ସେନେ ହୁ ହୁ କରୁଛେ? ବିଲକୁଲ ତ ନାଇଁ ଦେ, ହେଟା କାଣା ସେନେ ହେତେ ରଜ ଦେଖାଉଛେ, ହେଟା କାଣା? କଞ୍ଚା ମିର୍ଚା ଦିନେ ଦେଇ, ଶୁଖା ମିର୍ଚା ନି ଦେଇ ନା। ଶୁଖା ମିର୍ଚା କିଏ ଖାଉଛେ? ଶୁଖା ମିର୍ଚା ତ ଭଲ୍ ନାଇଁ, କଞ୍ଚା ମିର୍ଚା ପଛେ ଖାଇବାର କଥା। ତ ଆମର ହେଇଛେ ଆଜି କୋବି ଆଲୁ ଭଜା ଆଉ ଡାଲି, ଯେନ୍ ବେଲା ରାନ୍ଧଥିଲି ତ ହେଟା ଖାଲି ଗରମ କରାହେଇଛେ। ଏ ସେ ଶାଗ ଅଛେ, ଦେବି କାଁ? ମୁଇଁ ଖାଇବି ସେନ ଥାଉ। କାଲି ଯେନ୍ ବେଲା ଖାଇବୁ? ତ ମୁଇଁ ବି ଯାଉଛେଁ ଆନବି ଆଉ ଖାଇବି। ଆଉ କାହାକେ କାଣା ଲାଗ୍ବା କାଁ କୁହ? ତ ଏନ୍ତି ହିଁ ଥିଲା ସାଙ୍ଗମାନେ ଆଜିର ଏ ବ୍ଲଗ୍‌ଟା। ଆଶା କରୁଛେ ସମସ୍ତଙ୍କୁ ଭଲ ଲାଗିଥିବ। ଭଲ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହୁଛୁ, ବାଏ ବାଏ। ବାବୁ, ବାଏ ବାଏ କରିଦେ, ବାଏ ବାଏ କରିଦେ। ଆଲୁ ଭଜା, ଆଲୁ। ବାବୁ, ବାଏ ବାଏ। ହ୍ୟାଲୋ।